ନମସ୍କାର, ଆପଣମାନଙ୍କୁ କୁକ୍ ୱିଥ୍ ହିମାଦ୍ରି ଚ୍ୟାନେଲକୁ ଅନେକ ଅନେକ ସ୍ୱାଗତ। ଫ୍ରେଣ୍ଡସ୍, ଆଜି ବନାମା ପୋଟଲ ଆଲୁ କଷା ରେସିପି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରୁନ୍ ଆଉ ଇ ରେସିପିକେ ଥରେ ଟ୍ରାଏ କରୁନ୍। କେନ୍ତା ଲାଗଲା ଯେ କମେଣ୍ଟ କରି ଜଣାବେ। ତ ଦେଖୁନ୍, ପହେଲା ଗ୍ୟାସ୍କେ ଜଲେଇ ଦେମା। ଏଥିରେ ଗୋଟେ କଢ଼େଇକେ ଗରମ କରବାର୍କେ ଛାଡ଼ିଦେମା। କଢ଼େଇଟା ଗରମ ହଉଛେ। ତ କଢ଼େଇ ଗରମ ହେଇଗଲାନ। ମୁଇଁ ଗୋଟେ ଗିନା ରିଫାଇନ୍ ତେଲ୍ ନେଇଛେଁ। ଆପଣ ଚାହେଲେ ସୋରିଷ ତେଲ ବି ନେଇପାରବେ। ପୋଟଲ୍ ଆଉ ଆଲୁକେ ଭାଜବାର୍ ଲାଗି ଗୋଟେ ଗିନା ତେଲ ନେଇଛେଁ। ଆପଣ ଯଦି ଛାନବାର୍କେ ଯିବେ ତ ତେଲ୍ ଅଧିକା ବି ନେଇପାରବେ। ତ ଦେଖୁନ୍, ତେଲ୍ ଗରମ ହେଇ ଆସ୍ଲାନ। ତ ଆମେ ପୋଟଲ୍କେ ଯେନ୍ କାଟିଥିଲୁ, ହିସାବେ 250 ଗ୍ରାମ ପୋଟଲ୍ ନେଇଛେଁ, ପୋଟଲ୍କେ ଭାଜି ଦେମା। ପୋଟଲ୍ ଭାଜବାର୍କେ ଟିକେ ଟାଇମ୍ ଲାଗ୍ସି। ଦେଖୁନ୍, ପୋଟଲ୍ ଭାଜି ହେଇ ଆସ୍ଲାନ। ସେଥିରେ ମୁଇଁ ଗୋଟେ ଗିନା ଆଲୁ କାଟିକରି ରଖିଥିଲି, ତାହାକେ ପୋଟଲ୍ ସାଙ୍ଗେ ଭାଜି ଦଉଛେଁ। ପୋଟଲ୍ଟା ସିଝବାର୍କେ ବେଶୀ ଟାଇମ୍ ଲାଗ୍ସି, ସେଥିର୍ଲାଗି ମୁଇଁ ଗୁଟେ ଥାଲିକେ ଢାବି ଦଉଛେଁ। 5 ମିନିଟ୍ ଢାବି ସାରଲା ପରେ ଥାଲିକେ ଟିକେ ଅଡ଼େଇ କରି ଦେଖମା, ଆଉ ସିଝଲାନ କି ନି ଯେ ଫେର୍ ଘାଏ ଘାଣ୍ଟି ଦେଖମା। ଦେଖୁନ୍, ସିଝି ସିଝି ଆସ୍ଲାନ। ଆଉ ଟିକେ ଥାଲିକେ ଢାପି ଦେମା। ଫେର୍ 5 ମିନିଟ୍ ହେଇସାରଲା ପରେ ଆଉ ଟିକେ ଅଡ଼େଇ କରି ଫେର୍ ଘାଣ୍ଟି ଦେଖମା, ସିଝଲାନ କି ନାଇଁ ଯେ। ଦେଖୁନ୍, ପୁରା ସିଝି ଆସ୍ଲାନ। ଆଲୁ ବି ଭଲ୍ ଭାବେ ସିଝିଗଲାନ। ଇହାଦେ ଆମେ ଗୁଟେ ଥାଲିରେ ତାହାକେ କାଢ଼ି ଆନ୍ମା। ପୋଟଲ୍ ଆଉ ଆଲୁକେ କାଢ଼ିଦେଲା ପରେ ସେଥିରେ ଫେର୍ ତେଲ୍ ରହିଯାଇଛେ, ତ ସେଥିର୍ଲାଗି ମୁଇଁ ଆଉ ତେଲ୍ ନାଇଁ ଦିଏଁ। ସେହି ଗରମ ତେଲରେ ସୋର୍ଷୋ, ଜିରା ଆଉ ତେଜ୍ ପତର୍ ଦୁଇଟା ପକେଇ ଦଉଛେଁ ଆଉ ତାହାକେ ଭଲ୍ ଭାବେ ଭାଜି ଦେମା। ତେଜ୍ ପତର୍ ଆଉ ସୋର୍ଷୋ ଜିରା ଦେଖୁନ୍ ଭାଜି ହେଇ ଆସ୍ଲାନ। ଭଲ୍ ଭାବେ ଭାଜି ହେଇଗଲା ପରେ ସେଥିରେ ଅଦା, ପିଆଜ୍, ରସୁଣ ଆଉ କଞ୍ଚା ମିର୍ଚାକେ ବାଟିକରି ପେଷ୍ଟ ବନେଇଥିଲି, ତାହାକେ ଭାଜିଦେମା। ଦେଖୁନ୍, ଭାଜି ହେଇ ଆସ୍ଲାନ, ତାର୍ କଞ୍ଚା ବାସ୍ନା ବି ପଲେଇ ଗଲାନ। ଏଥିରେ ମୁଇଁ ଟମାଟୋ ଗୋଟେ ଗିନା ବାଟିକରି ରଖିଥିଲି, ତାହାକେ ବି ଭାଜିଦେମା ଭଲ୍ ଭାବେ। ଦେଖୁନ୍, ତେଲ୍ ଆଉ ମସ୍ଲା ଅଲ୍ଗା ହେଇ ବସ୍ଲାନ। ସେଥିରେ ମୁଇଁ ଗୋଟେ ବଡ଼୍ ଚାମଚ୍ ଲୁଣ ନେଇଛେଁ। ଲୁଣଟା ସ୍ୱାଦ ହିସାବରେ ନେବେ, ଆଉ ଗୋଟେ ଚାମଚ ହଲଦୀ ଗୁଣ୍ଡ ନେଇଛେଁ। ତାହାକେ ଭଲ୍ ଭାବେ ଘାଣ୍ଟି ଦେମା। ଆର୍ କଲର୍ ଆନବାର୍ ଲାଗି ମୁଇଁ କଲର୍ ଗୁଣ୍ଡ ହାଫ୍ ଚାମଚ ପକେଇ ଦେଇଛେଁ। ଦେଖୁନ୍, ତାର୍ କଲର୍ଟା କେନ୍ତା ବଢ଼ିଆ ଦିଖୁଛେ। ରାଗ ପାଇଁ ମିର୍ଚା ଗୁଣ୍ଡ ନଉଛେଁ ଆଉ ତାହାକେ ଭଲ୍ ଭାବେ ଟିକେ ଦେଖୁନ୍, ଫିର୍ ମିଟ୍ ମସଲା ଟିକେ ପକେଇକରି ସେଥିରେ ଭାଜି ଦଉଛେଁ। ମସଲାଟା କଷି ହେଇ ସାରଲା ପରେ ପୋଟଲ୍ ଆଉ ଆଲୁକେ ଯେନ୍ ଭାଜି କରି ରଖିଥିଲି, ସେଟାକେ ମସଲା ସାଙ୍ଗେ କଷିଦେମା। ଦେଖୁନ୍, ଭଲ୍ ଭାବରେ କଷିଦଉଁ। ମସଲା ଆଉ ପୋଟଲ୍ ଆଲୁ କଷି ହେଇ ସାରଲା ପରେ ମୁଇଁ ବାଦାମକେ ଭାଜି କରି ତାହାକେ ପେଷ୍ଟ ବନେଇଥିଲି, ସେଟାକେ ତାର୍ ଟେଷ୍ଟ ଟିକେ ଆସ୍ବା ବୋଲିକରି ସେ ପେଷ୍ଟକେ ପକେଇଛେଁ। ଦେଖୁନ୍, ତାର୍ କଲର୍ଟା କେନ୍ତା ଭଲ୍ ଦିଖୁଛେ। ସେଟା ଆଉ ଟିକେ ସିଝବାର୍ ଲାଗି 1 ଗିଲାସ୍ ପହେଲା ପାଣି ଦଉଛେଁ, ତାର୍ ପରେ ଆଉ 1 ଗିଲାସ୍ ପାଣି ଦଉଛେଁ, ଆଉ ତାହାକେ ଭଲ୍ ଭାବରେ ଘାଣ୍ଟି ଦଉଛେଁ। ଜଲ୍ଦି ଫୁଟ୍ବା ବୋଲିକରି ଗୋଟେ ଥାଲିଟେ ଢାବି ଦଉଛେଁ। 5 ମିନିଟ୍ ଢାବ୍ଲା ପରେ ଥାଲିକେ ହଟେଇ କରି ଦେଖୁନ୍, ଫୁଟି ଆସ୍ଲାନ। ଆଉ ଥରେ ଥାଲିକେ ଢାବି କରି ଆଉ 5 ମିନିଟ୍ ତାହାକେ ଢାବି ଦେମା। ଦେଖୁନ୍, ପୁରା ଫୁଟି ଆସ୍ଲାନ। ଫୁଟି ଆସ୍ଲା ପରେ ମୁଇଁ ଗରମ୍ ମସଲା 1 ଚାମଚ ପକେଇ ଦଉଛେଁ, ତାର୍ ଟେଷ୍ଟଟା ଆଉ ଟିକେ ଆସ୍ବା ବୋଲିକି। ତ ଆମର୍ ପୋଟଲ୍ ଆଲୁ କଷା ରେସିପି ହେଇଗଲାନ। ସେଥିର୍ ଉପରେ ଧନିଆ ପତ୍ର ଟିକେ ଦେଇ ଦଉଛେଁ। ଆଉ ଦେଖୁନ୍, କେନ୍ତା ବନିଛେ ଇଏ। ମୋର୍ ଭିଡିଓକେ ଦେଖିଥିବାରୁ ଧନ୍ୟବାଦ୍।